ଜୁହାର, ମୁଇଁ ପ୍ରଭଞ୍ଜନ ପୁରୋହିତ, ଆପଣମାନକୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ହଁସ ଲଡୁ ହଁସରି ଖଜାଥି। ଆଏଜ୍ ଆପଣମାନକର୍ ନିକେ ନେଇକରି ଆଇଛେଁ ମୋର୍ ଗୁଟେ ନୂଆ କବିତା। କବିତାଟା ହଉଛେ ବ୍ୟଙ୍ଗ ଉପରେ ଆଧାରିତ ଏ। ଆର୍ କବିତାର ଶୀର୍ଷକ ହେଲା ବରାତ୍। ତ ଇ କବିତା ଯଦି ଆପଣମାନକୁ ଭଲ୍ ଲାଗବା, ଟିକେ ଚ୍ୟାନେଲ୍‌କେ ଟିକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ। ତ ଆସୁନ୍ ଶୁନମା କବିତା ବରାତ୍। ବରପିଲାର ବୁଆ କହୁଛେ ସମଧି, ଲୋକ୍ 300 ଜିମୁ ବରାତ୍। ବରପିଲାର ବୁଆ କହୁଛେ ସମଧି, ଲୋକ୍ 300 ଜିମୁ ବରାତ୍। ଆଉ ବନେ କରି କରବ ଚର୍ଚ୍ଚା ଆମର୍, କରିଥିବ ଶିକାର ଭାତ୍, କରିଥିବ ଶିକାର ଭାତ୍। ଅତକା କରି ଟିକେ ସମ୍ମାନ ଦେବ ଆମର୍ ଦୁହି ଜୁଆଁ ପିଲାକୁ, ଅତକା କରି ଟିକେ ସମ୍ମାନ ଦେବ ଆମର୍ ଦୁହି ଜୁଆଁ ପିଲାକୁ, ଆର୍ ଘାଏ ବାଗି ଟିକେ ସମଲେଇ ନେବ ଗୁଟେ ଯୁଡ଼େ ମଦୁଆକୁ, ଗୁଟେ ଯୁଡ଼େ ମଦୁଆକୁ। ଟୁକେଲର୍ ବୁଆକେ ହେଲା ଅଡୁଆ ପଡଲା ଅରକଲେ, ଟୁକେଲର୍ ବୁଆକେ ହେଲା ଅଡୁଆ ପଡଲା ଅରକଲେ, ଆର୍ କାଣା କରମି କେନ୍ତା କରମି, ମୁଡ୍ ଘୁରୁଛେ ଭାବି ନେଲେ, ମୁଡ୍ ଘୁରୁଛେ ଭାବି ନେଲେ। ହେତ୍କି ଲୋକ୍ ଯଦି ଆଏବେ ବରାତ୍, ସଭେ ହେଇଥିଲେ ମଦୁଆ। ହେତ୍କି ଲୋକ୍ ଯଦି ଆଏବେ ବରାତ୍, ସଭେ ହେଇଥିଲେ ମଦୁଆ। ଆର୍ ଭାବି ଭାବି କରି ତାର୍ ଟାକଲା ମୁଡେ ଜୁଟଲା ଗୁଟେ ଆଇଡିଆ, ଜୁଟଲା ଗୁଟେ ଆଇଡିଆ। ତ ବରାତ୍ ସଭେ ପହଞ୍ଚିଲେ, ତ ଦେଖଲା ଯେ ସତ୍‌କେ ସତ୍ ସଭେ ମଦୁଆ। ବୋଇଲେ ସେ ଯେନ୍ ଆଇଡିଆଟା କରିଥିଲା, ଆସୁନ୍ ଶୁନମା ଆଇଡିଆଟା କାଣା ଥିଲା ଯେ। ମଦ ଭରି ରଖିଥିଲା ଚାରଟା ଡ୍ରାମେ, ଜାଗା ଜାଗା ଜାନି କରି। ମଦ ଭରି ରଖିଥିଲା ଚାରଟା ଡ୍ରାମେ, ଜାଗା ଜାଗା ଜାନି କରି। ଯେ ଆଏଲା ଯେନ୍ତା ଆଏଲା, ପିତେଲ୍ ଗଲା ମନ ଭରି, ପିତେଲ୍ ଗଲା ମନ ଭରି। ସାଙ୍ଗେ କରିଥିଲା ଛାଲପୁଟା କେତେ, କରବେ ବୋଲି ଚାଖନା। ସାଙ୍ଗେ କରିଥିଲା ଛାଲପୁଟା କେତେ, କରବେ ବୋଲି ଚାଖନା। ଆର୍ ମଦୁଆମାନକୁ ଦିଆ ହେଉଥିଲା ଭରି ଭରି କରି ଦନା, ଭରି ଭରି କରି ଦନା। ସଭେ ପିଇଲେ ଖାଇଲେ ନିଶାଥି ଗୁଡଗୁଡିଲେ, ସଭେ ଖାଇଲେ ପିଇଲେ ପୁତାର୍ ନିଶାଥି ଗୁଡଗୁଡିଲେ। କିଏ ପଡିଥିଲା ଖଲାବାରି ତ କିଏ ପଡିଥିଲା ଖେତର୍ ଆରି, କିଏ ପଡିଥିଲା ଖଲାବାରି ତ କିଏ ପଡିଥିଲା ଖେତର୍ ଆରି। ଆର୍ ଅଧାନୁ ଅଧା ଶୁଇ ପଡଲେ, ବାକି ଅଧା ଅଧା ବାଟୁ ଗଲେ ଫିରି, ବାକି ଅଧେ ଅଧା ବାଟୁ ଗଲେ ଫିରି। ଆର୍ ବାରଦୁଆରକେ ବରାତି ଯେନ୍ତା ପହଞ୍ଚିଲା, ବରପିଲାକେ ମିଶେଇ ଥିଲେ ପାଞ୍ଚ ଝନ୍। ବାରଦୁଆରକେ ବରାତ୍ ଯେନ୍ତା ପହଞ୍ଚିଲା, ବରପିଲାକେ ମିଶେଇ ଥିଲେ ପାଞ୍ଚ ଝନ୍। ତୁନ୍ ଶାଗ୍ ଥିଲା ଯାହାକେ ଯେତେ, ଖାଇଲେ ମନକେ ମନ୍, ଖାଇଲେ ମନକେ ମନ୍। ଆର୍ ଭଲେ ଶୁଭେ କରି ବିହାଟା ପଟିଗଲା, ଭଲେ ଶୁଭେ କରି ବିହାଟା ପଟିଗଲା। ଆର୍ ସକାଲ ପୁଆ ହେଲା କି ଟୁକେଲ୍ ବଟା ବେଲ୍ ହେଲା, ଟୁକେଲ୍ ବଟା ବେଲ୍ ହେଲା। ଟୁକେଲ୍ ବଟାଲା ବେଲକେ ଟୁକେଲର୍ ବୁଆ ପିଲାର୍ ବୁଆକେ ଗୁଟେ କଥା କହେଲା, ଖରାପ୍ ନାଇଁ ଭାବ ସମଧି, ଭୁଲ୍ ଚୁକ୍ ଥିଲେ ଟିକେ ମାଫ୍ କରବ, ଭୁଲ୍ ଚୁକ୍ ଥିଲେ ଟିକେ ମାଫ୍ କରବ। ତୁମର୍ ବି ତ ଝି ଗୁଟେ ଅଛେ, ତାର୍ ବିହା କଲେ କେନ୍ତା କରବ କହ। ତୁମର୍ ବି ତ ଝି ଗୁଟେ ଅଛେ, ତାର୍ ବିହା କଲେ କେନ୍ତା କରବ କହ। ତୁମେ କହିଥିଲ 300 ଲୋକ୍ ବରାତ୍, ବରପିଲାର୍ ବୁଆ ଯଦି କହେବା ତାର୍ ନୁ ଜହ, ବରପିଲାର୍ ବୁଆ ଯଦି କହେବା ତାର୍ ନୁ ଜହ। ଆର୍ ଏତ୍କି ଯିମୁ ବୋଲି କି ସେତ୍କି ଯିମୁ ବୋଲି କାହିଁ କାହାକେ କରବ ଜବରଦସ୍ତ? ଆର୍ ଏତ୍କି ଯିମୁ ବୋଲି କି ସେତ୍କି ଯିମୁ ବୋଲି କାହାକେ କାହିଁ କରବ ଜବରଦସ୍ତ? ଆର୍ ଗୁର୍ଦୁଟେ ଲୋକ୍ ବରାତି ନେଇ ଛୁଚେ କାହିଁ ହେବ ଅପଦସ୍ତ, ଛୁଚେ କାହିଁ ହେବ ଅପଦସ୍ତ, ଛୁଚେ କାହିଁ ହେବ ଅପଦସ୍ତ? ରହିଲି, ଜୁହାର, ଧନ୍ୟବାଦ।